ଆଜି ଫେର୍ ଗୁଟେ ସମ୍ବଲପୁରୀ କବିତା ନେଇକରି ଆସୁଛେଁ, ଯାହାର ଶୀର୍ଷକ ହେଲା କଲିଯୁଗର ନୀତି, କଲିଯୁଗର ରୀତି। କଥା କହି ନାଇଁ ପାରବାର୍ ବୋଲି ଏ ମୁନୁଷ୍ ଗୁର୍ଡୁ ମହାପୁରୁ ପୂଜା କରସି। କଥା କହି ନାଇଁ ପାରବାର୍ ବୋଲି ଏ ମୁନୁଷ୍ ଗୁର୍ଡୁ ମହାପୁରୁ ପୂଜା କରସି। କେତେ ନିୟମ କରିଛେ ତିଆର୍, କହୁଛେ ନିୟମ ନାଇଁ ମାନଲେ ପାପ୍ ଲାଗ୍ସି। ମହାପୁରୁ ଯାକ ଯଦି ସଠେ ମୁନୁଷ୍ ହେବେ, ମହାପୁରୁ ଯାକ ଯଦି ସଠେ ମୁନୁଷ୍ ହେଇଯିବେ, ଜାଗା ନାଇଁନ ବୋଲି ସମକେ ଖେଦିଦେବେ। ଅତିଥି ଆଇଲେ ଘରକେ, କହୁଛେ ଘରେ ଜାଗା ନାଇଁନ, ଫେର୍ କହୁଛେ ଅତିଥି ଭଗବାନ ଆନ୍। ଅଜବ୍ ରକମ୍ ଲାଗ୍ସି ଦେଖେ କଲିଯୁଗର ରୀତି, ଅଜବ୍ ରକମ୍ ଲାଗ୍ସି ଦେଖେ କଲିଯୁଗର ରୀତି। ପୁଡ଼େଇ ଖାଇଲା ବନ୍ଧୁବାନ୍ଧବ, ଏକଲା ରହେବା ତାର୍ ନୀତି। ପୁଡ଼େଇ ଖାଇଲା ବନ୍ଧୁବାନ୍ଧବ, ଏକଲା ରହେଲା ତାର୍ ନୀତି। ସଂସ୍କୃତି ଭୂଷଣ ଗୋପୀନାଥ ଷଡ଼ଙ୍ଗୀ।